ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର ଦୟାରୁ ସମସ୍ତେ ଭଲସେ ଥିବେ, ଖୁସିରେ ଥିବେ। ଆମେ ବି ସମସ୍ତେ ଭଲସେ ଅଛୁଁ। ଆଉ ଆଜି ହେଇଯାଉଛେ ଶନିବାର, ଆଉ ଏଇଟା ପରୀ ସକାଲୁ ରେଡ଼ି ହେଇଯାଉଛେ ସ୍କୁଲ ଯିବାର୍ ଲାଗି। ବାବୁ। ଏ ଦେଖ, ତୋର୍ ମା କେ ଦେଖ। ବାବୁ। ଆମର୍ ବାବୁର ଚୁଟି ଟିକେ ଦେଖେଇ ଦେ। ଇହାଦେ ଇଟା ଆମର୍ ବାବୁର ନାସ୍ତାର ଟାଇମ୍ ଏ। ଆଉ ଇହାଦେ ଆମେ ଆସିଗଲୁ କିଚେନ୍‌କେ। ଆଜି ନାସ୍ତାରେ ତ କିଛି ବି ନାଇଁ ବନେଇ। ଆଉ ଇଟା ମୁଇଁ ବନଉଛେଁ ଆମର୍ ଗ୍ରୀନ୍ ଟି, ଆଉ ବାକି ସବକର୍ଟା ହ୍ୱାଇଟ୍ ଟି। ତ ଆଜି ନାସ୍ତାରେ କିଛି ବି ନାଇଁ ବନେଇ। ଆଉ ଚନା ଥିଲା। ନାନୀ, କାଣା ବନଉଛ? ଚନା ମୁଢ଼ି ବନେଇ କରି ଆଜି ସମସ୍ତେ ଖାଇଲୁ। କେ ପିଇବା? ତ କେନ୍ତା ଦିଶୁଛେ ମୁଢ଼ି ପାଗ୍ ଆମର୍, କମେଣ୍ଟଟେ କରିକିରି ଜଣାବେ ସିଓର। ଡକ୍ଟର ମତେ ମନା କରିଛେ, ମାନେ ପିଆଜ୍ ଖାଇବାର୍ ଲାଗି, ସେଥିର୍ଲାଗି ଆମେ ଇଟା ବିନା ପିଆଜରେ ବନେଇଛୁଁ। ନାସ୍ତା ପରେ ଇହାଦେ ଆମର୍ ରନ୍ଧା ବି ସବୁ ସରିଗଲାନ। ଆଉ ରନ୍ଧାର ମୁଇଁ ଭିଡ଼ିଓ କିଛି ଦେଇ ନା ପାରଲି, ଟିକେ ହରବରରେ ରାନ୍ଧଲୁ ବୋଲିକରି। ଆଉ ଦେଖୁନ୍, ଇଟା ମିଲ୍ ମେକର୍‌ର ମସଲା ବନା ହେଇଛେ, ଆଉ ଇଟା ହଉଛେ ଆମିଲ୍, ଆମିଲ୍ ବନା ହେଇଛେ, ଆଉ ଆମିଲ୍ ଆଉ ଦାଏଲ୍ ବନା ହେଇଛେ। ଆଉ ରାନ୍ଧଲା ବେଲେ ଟିକେ ଭିଡ଼ିଓ ବନାବାରଟା ମୁସ୍କିଲ୍ ହେଇଯାଏସି। ଆମର୍ ବୁଇ ଇଟା ମାଜୁଛନ୍ ବାସନ୍ ଟିକେ ଲାଜା ଲାଜା ହେଇକରି। ଇହାଦେ ଟାଇମ୍ ହେଇଗଲାନ ସନ୍ଧ୍ୟାର 5। ମୁଇଁ ଶୁଇକରି ଉଠଲି, ଆଉ ପରୀ ଇହାଦେ ଯାଏସି 5 ବଜେ ଟିଉସନ୍, ପ୍ରାପ୍ତି ବି ଯାଏସି 5 ବଜେ ଟିଉସନ୍। ବାକି ତାକେ ତାର୍ କାକି ପଠାସି ଟିଉସନ୍‌କେ, ପଠାସି ମାନେ ସେ ନିଜେ ହିଁ ପଢ଼ାସି ଟିଉସନ୍। ଏଇଟା ଛୁଆମାନେ ଆସୁଛନ୍ ଟିଉସନ୍ ପଢ଼ବାର୍ ଲାଗି। ଆଉ ଛୁଆମାନେ ଟିଉସନ୍ ଗଲା ପରୁ ଇହାଦେ ମୁଇଁ ଫେର୍ ରନ୍ଧା ରୁନ୍ଧି ଷ୍ଟାର୍ଟ କରିଦେସି। ଆଉ ଏଇଟା ପନିପରିବା ଟିକେ କଟାକୁଟି କରୁଛେଁ। ସେ ଟିଉସନ୍ ପଢ଼ାଲା ବେଲେ ମୁଇଁ ରନ୍ଧା ରୁନ୍ଧି କରିଦେସି, ନାଇଁ ତ ସେ ବି ଟିଉସନ୍ ପଢ଼େଇ ସାରିଲେ ଅଥା ହେଇଯାଇଥିସି, ଦିନ ଭର୍ ଏନ୍ତି କାମରେ ବ୍ୟସ୍ତ ଥିସୁଁ। ତ ସେଥିଲାଗି ରନ୍ଧା ରୁନ୍ଧି ମୁଇଁ ସାରି ଦେଇଥିଲେ ଟିକେ ଟାଇମ୍ ମିଲସି ବେଲେ ଦୁଇ ଜଣ ବସସୁଁ, 8-9 ବଜେ ଆଡ଼େ ଟିକେ ବସିକିରି କଥାବାର୍ତ୍ତା ଲାଗସୁଁ, ଟାଇମ୍ ଟିକେ ମିଲସି। ହେଥିଲାଗି ଇହାଦେ ମୁଇଁ ରାନ୍ଧି ରୁନ୍ଧା ଦେସି। ଆଉ ଏଇଟା ମୁଇଁ ଡାଲମା ବନାବାର୍ ଲାଗି ପରିବା ମାନେ କାଟୁଛେଁ। ଆଉ ଛୁଆମାନେ ବି ଇହାଦେ କେହି ନାଇଁନ, ବାବୁ ବି ଯାଇଛେ ଇହାଦେ ବୁଲବାର୍ ଲାଗି, ଆଉ ତାକେ ବଡ଼ଖାମା ନେଇଛନ୍ ବୁଲାବାର୍ ଲାଗି। ସକାଲେ ତ ଭିଡ଼ିଓରେ ଆସିଥିଲେ, ସେଟା ହଉଛନ୍ ବଡ଼ଖାମା। ଆଉ ସେ ଆମର୍ ଛୁଆମାନଙ୍କୁ ଧରାଧୁରି ସବୁ ଜିନିଷ କରସନ୍, ମାନେ ତେଲ୍ ମଖା ମୁଖି ନ ସବୁ ଛୁଆକୁ କରିଛନ୍ ସେ। ଆଉ ସେ ନେଇଛନ୍ ତାକେ ବୁଲେଇ। ତ କାଣା ରାନ୍ଧମି ବୋଲିକିରି ସବୁଦିନ ଗୁଟେ ଟେନସନ୍‌ଟେ ଥିସି, ସକାଲ ପାଉନ୍ ହିଁ କାଣା ରାନ୍ଧମି, ସନ୍ଧ୍ୟା ହୁନ୍ ସାର୍ କାଣା ରାନ୍ଧମି। ତ ପନିପରିବା ଦେଖିକରି ଇଟା ଡାଲମା ଟିକେ ବନାମି ବୋଲି ଭାବଲି, ବହୁତ ଦିନୁ ନାଇଁ ବନେଇଥାଇ ଡାଲମା ଆଉ ଟମାଟର ଖଟା। ଆଉ ଇହାଦେ ଇଟା ମୁଇଁ ଚାଉଲ୍ ଲଗେଇ ଦଉଛେଁ, ଆଉ ସିଆଡ଼େ ପନିପରିବା ଧୁଇ ଦଉଛେଁ। ଇଆଡ଼େ ଭାତ୍ ବି ଫୁଟିଗଲାନ ଆମର୍, ଆଉ ଦାଏଲ୍ ବି ବସେଇ ଦେଇଛେଁ ମୁଇଁ। ଇଣ୍ଡକ୍ସନ୍‌ରେ ଭାତ୍ ବସେଇ ଦେଇଛେଁ, ଗ୍ୟାସ୍‌ରେ ଦାଏଲ୍ ବସେଇଛେଁ। ଆଉ ଦାଏଲ୍ ସିଝିଗଲେ ଫେର୍ ଟମାଟର୍ ଆରାମସେ ପଛେ ବନାମି ବୋଲିକିରି ଭାବଲି। କେନ୍ସି ବି ଜିନିଷ୍ ଗୁଟେ ଗରମ୍ କରଲେ ଭଲ୍ ଲାଗ୍ସି, ହେଥିଲାଗି ଗୁଟେ ବନେଇ ଦେଇଥିସି ଆଉ ଗୁଟେ ସବୁ କାଟି କୁଟା କରି ରଖିଦେଇଥିସି। ଆଉ ଆରାମସେ ଖାଏଲା ଟାଇମ୍‌ରେ ହିଁ ବନାସି। ଆଉ ସବୁ ଜଲ୍ଦି ରାନ୍ଧିଦେଲେ ସବୁ ଥଣ୍ଡା ହେଇଯାଇଥିସି ତ ଭଲ୍ ନାଇଁ ଲାଗେ ଟିକେ। ଇହାଦେ ଇଟା ମୁଇଁ ଡାଲମାକେ ପରଝି ଦଉଛେଁ। ତ 2 ବରସ୍ ତକ୍ ତ ମୁଇଁ ଭିଡ଼ିଓ ବନାବାରଟା ବନ୍ଦ କରିଦେଇଥିଲି। ଆଉ ଭୁଲ୍ ଠିକ୍ ଦେଖିକରି ମତେ କମେଣ୍ଟ କରବେ, ଆଉ କେନ୍ସିଟା ବି ଭୁଲ୍ ହେଲେ ବି ମତେ କହେବେ, ଆଉ ସେଟାକେ ମୁଇଁ କରେକ୍ଟ କରବାର୍‌କେ ଚେଷ୍ଟା କରମି। ଆଉ ମୋର୍ ଇ ଭ୍ଲଗ୍‌ଟା ଯଦି ଭଲ୍ ଲାଗଲା ବେଲେ ଲାଇକ୍‌ଟେ କରବାର୍‌କେ ବିଲକୁଲ୍ ବି ନାଇଁ ଭୁଲବେ। ଆଉ ଆଗକେ ମୋର୍ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ତିକି ମୋର୍ ଯାହା ବି ଭିଡ଼ିଓ ମୁଇଁ ଦେମି, ସେଥି ନୋଟିଫିକେସନ୍ ପାଇଯିବେ। ଆଉ ଏନ୍ତା ହିଁ ମୋର୍ ଭିଡ଼ିଓ ସାଙ୍ଗେ ଯୋଡ଼ି କରି ରହୁନ୍। ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।